ହାଇ ଫ୍ରେଣ୍ଡ, ଜୁହାର, ରାଧେ ରାଧେ। Most welcome to my new vlog. ଆଶା କରୁଛେ ଆପଣମାନେ ସମସ୍ତେ ଭଲ୍ ଥିବେ। ଆମେମାନେ ସମସ୍ତେ ଭଲ୍ ଅଛୁଁ, ବାକି ମୋର୍ ତଣ୍ଟି ଟିକେ ଖାଲି ବସି ଯାଇଛେ। ଆଉ ମୁଇଁ ମୋର୍ ବେଟା ଲାଗି ଇଟା ବନେଇ ଦଉଥିଲି ମ୍ୟାଗି। ମୋର୍ ବେଟା ଲାଗି ଖାଲି ନାଇଁ, ମାନେ ମୁଇଁ ବି ଟିକେ ଖାଇବି, ମାନେ ବେଶୀ ଟିକେ ବନେଇଛେଁ ନା, ହେଥିର୍ ଲାଗି ଏନ୍ତା ଦିଶୁଛେ କମ୍ ବାଗିର୍, ବାକି ଇଟା ବେଶୀ ଅଛେ। ଆଉ ମୁଇଁ ଏଥିରେ କିନି ଟିକେ ସୋର୍ଷ ପକେଇ ଦେଇଛେଁ, ଆଉ ଏଥିରେ ଆଲୁ, ଟମାଟର, ପିଆଜ ଆଉ ମକା, ତ ଦେଖିପାରୁଥିବେ ଗୁଟେ ଗୁଟେ ଦିଶୁଛେ ଯେନ୍, ଏନ୍ତା ସବୁଟା ଟିକେ ଟିକେ କାଟି କୁଟା କରି ଚୁନ୍ ଚୁନ୍ କରି କାଟି ଦେଇଛେଁ ଆଉ ସେଟାକେ ତେଲରେ ଭାଜିଦେଲି। ଆଉ ସେଥିରେ ଦେଇଦେଲି ମ୍ୟାଗି ମସଲା ଆଉ ସେଥିରେ ଦେଇଦେଲି ଟିକେ ପାଏନ୍। ତ ଏଇଟା ମୋର୍ ବେଟା ଲାଗି ଏତ୍କିରିଆ କରବି ଆଉ ମୋର୍ ଥିରେ ଟିକେ ବାଗିର୍ ମିର୍ଚା ଗୁଣ୍ଡ ଟିକେ ପକାବି, କାହେଲେ କି ମିର୍ଚା ନାଇଁ ଲାଗଲେ ତ ଟିକେ ଭଲ୍ ନାଇଁ ଲାଗେ। ଆଉ ହେଇଥିରେ ମୁଇଁ ଧନିଆ ପତର୍ ଦେଇ ଦେଇଛେଁ। ଆଉ ଏଇଟା ଫୁଟୁଛେ ଏଛିନିକା, ଫୁଟି ଯିବା ଏନ୍କା ବେଲେ ମ୍ୟାଗି 2 ମିନିଟ୍ରେ ହେସି, ବାକି ମୋର୍ ମ୍ୟାଗିଟା କିନି 15-20 ମିନିଟ୍ ଲାଗ୍ବା, ବାକି ବହୁତ ହି ଟେଷ୍ଟି ବନବା। ତ ଦେଖୁନ୍, ମୋରଟା ଟିକେ ଝୋଲ୍ ଝୋଲ୍ କରିଛେଁ, ମୋର୍ ବେଟା ଲାଗି ସୁଖା ସୁଖା କରିଛେଁ, ଆଉ ମୋର୍ ଥିରେ ମିର୍ଚା ପକେଇଛେଁ, ଆଉ ମିର୍ଚା ଗୁଣ୍ଡ ପକେଇଛେଁ, ମାନେ ଯେନ୍ଟା କି ଆମେ ଘରେ ବନେଇଥିସି ମିର୍ଚା ଗୁଣ୍ଡ, ହେଟା ପକେଇଛେଁ। ତ ମୋର୍ ବେଟା ନା, ଇଟା ଯେନ୍ ଲେଫ୍ଟ ସାଇଡ୍ରେ କରିଛେଁ, ହେଟା ମୋର୍ ବେଟା ଲାଗି ଏତ୍କି ବାହାର କରିଥିଲି, ଆଉ ସବୁ ଖାଇଦେଲା ମୋର୍ ବେଟା। ବହୁତ ହି ଟେଷ୍ଟି ବନିଥିଲା, ଆପଣମାନେ ବି ଦିନେ ଖାଇକରି ଦେଖିବେ। ଆଉ ମୋର୍ ଭିଡିଓରେ ମୁଇଁ ଦିନେ ଦିନେ ରେସିପି ବି ଦେଖ୍ସି, ତ ଯେନ୍ ମାନକେ ବି ଭଲ୍ ଲାଗ୍ବା ଗୁଟେ ଲାଇକ୍ଟେ କରବେ। ଆଉ ଯେନ୍ ମାନେ ମୋର୍ ଭିଡିଓରେ ନୂଆ ଅଛନ୍, ସବସ୍କ୍ରାଇବ୍ କରବେ। ତ ସେଦିନ ଯେନ୍ ଯାଇଥିଲୁ ଶ୍ରାବଣ ମାସେ, ମୁଇଁ ଆପଣଙ୍କୁ ଦେଖାମି କହୁଥିଲି ନା କାଣା କାଣା ଆଣିଛୁ ବୋଲି। ତ ଦେଖୁନ୍, ଏଇଟା ଆଣିଛୁ। ତ ମୁଇଁ ଏଇଟା ଗୁଟେ ମଙ୍ଗଳସୂତ୍ର ସେନୁ ଆନଲି, କାଁ ହେଲେ ଯେ କହେମି, ଯେତେବେଲେ ପଚୁର ଭାତ ଖୁଆ ଘର୍ ଯାଇଥିଲୁ କିନି, ହେଠାନେ ନିନି ମୋର୍ ମଙ୍ଗଳସୂତ୍ର ଘିଚି ଦେଲା ବେଲେ ମୋର୍ ସୁନାର ମଙ୍ଗଳସୂତ୍ରଟା ଛିଡ଼ି ଯାଇଛେ। ବେଲେ ସେଟା ବନାବାର୍ ଲାଗି ତ ଭିତରେ ତ ମତେ ଏଇଟା ପିନ୍ଧି ଲାଗ୍ବା ନା, ସେଥିର୍ ଲାଗି। ତ ତାରପରେ ଏଇଟା ଗୁଟେ ବ୍ରଶ ଆନି ଦେଇଛେ, ମୋର୍ ବେଟାର ଦାନ୍ତ ଆକିଲା ନା, ସେ ଏଇଟା ବ୍ରଶ କରବା, ବ୍ରଶ ତ ନି କରେ, ବାକି ଖେଲବା। ତ ଏଇଟା ଗୁଟେ ହେୟାର ବ୍ୟାଣ୍ଡ, ଗୁଟେ ବଲ୍ ଆଉ ଏଇଟା ଚୁଟକି କ୍ଲିପ୍ ମାନେ ଆନି ଦେଇଛେ। ବୋଇଲେ ଏଇଟା ଯେନ୍ ସୋମବାର ଦିନ ଯେନ୍ ଯାଇଥିଲୁ ଯେନ୍ ମନ୍ଦିର, ହେଇଠାନୁ ନା ଆନିଛୁ ଯେନ୍ ବସେଇଥିଲେ। ତ ଏଇଟା ଗୁଟେ ରବର ଆନଲି ଆଉ ଇ ବାସ୍କେଟ ଗୁଟେ ଆନିଛେ ଛୋଟଟା ଗୁଟେ, ମାତ୍ର 50 ଟଙ୍କା ଯେନ୍ଟା। ତ ଇଥିରେ ମୁଇଁ କିନି ନିନିର ସବୁ ସୋକସା ସବୁ ରଖବି ସେଟା। ଆଉ ମଙ୍ଗଳସୂତ୍ରଟା କେନ୍ତା ଲାଗଲା ଯେ କହେବେ, ମତେ ଡିଜାଇନଟା ଭଲ୍ ଲାଗଲା ବୋଲେ ନେଇଯାଏସି କହେଲି। ଆଉ ମାନେ ଏଛିନି ମୋର୍ ମଙ୍ଗଳସୂତ୍ର ବନବାର୍ ତକ୍ ତ ହେଟା ହିଁ ପିନ୍ଧି ଲାଗ୍ବା ନା, ହେଥିର୍ ଲାଗି। ତ ଇଥିରେ ନିନିର ସବୁ ମେଡିସିନ ମାନେ, ଭିଟାମିନ ମାନେ, ତେଲ୍ ତୁଲା ହେନ୍ତା ଭରି ଦେଇଛେଁ। ଆଉ ଇଥିରେ ଯେନ୍ ହେଇ ଦିନ ନ ଯାହା ଆନିଥିଲୁ ସାମାନ ପତର୍ ଟିକେ ଭରି ଦେଇଛେଁ ଇଥିରେ। ଇଥିରେ ଆଘ ନାଇଲେ ହେଟା ରଖୁଥିଲି। ଆଉ ଇଟା ଯେନ୍ ଦେଖୁଛନ୍ କିନି, ଇଟା ବି ହେନୁ ଆନିଥିଲି। ଜାନିଛନ୍ ଇଟା ରେଟ୍ କେତେ? ମାତ୍ର 5 ଟଙ୍କା। ତ ଭଲ୍ ଲାଗଲା, ମତେ ତ ଭଲ୍ ଲାଗଲା, ଆପଣ ମାନକେ କେନ୍ତା ଲାଗଲା ଯେ କମେଣ୍ଟରେ ବତାବେ। ତାରପରେ ସକାଲୁ ଇଟା ଆର ଦିନ ମୋର୍ ବେଟା କାଣା ଖାଉଛେ ଦେଖ, ଇଟା ଖାଉଛେ ମଡ଼ିଆ। ତ ମା ସେନୁ ବନେଇ ଦଉଥିଲା ଗାଁନେ, ବେଲେ ମୁଇଁ ଭାବଲି କି ଆଜକା ଟିକେ ବନେଇଦେମି। ଆଉ ମୁଇଁ ଫାର୍ଷ୍ଟ ଟାଇମ୍ ବନାଲି, ମୁଇଁ କେବେ ନି ବନେଇଥାଇ ମଡ଼ିଆଟା। ତ ପୁରା 2 ମିନିଟ୍ରେ ରେଡି ହେଇଗଲା ମଡ଼ିଆ। ତ ଏଥିରେ ମୁଇଁ ଦେଇଛେଁ ଗୁଡ଼ ଟିକେ, ଆଉ ମଡ଼ିଆକେ ଭାଜି କରି, ଜଷ୍ଟ ମାନେ ଗ୍ରାଇଣ୍ଡିଙ୍ଗ କରିକିରି ଆଗରୁ ରଖା ହେଇଥିଲା, ଭାଜିଦେଲି ଆଉ ଗୁଡ଼ ଟିକେ ଦେଇକିରି ଫୁଟେଇଦେଲି। ତ ମୋର୍ ବେଟା କେତେ ବଢ଼ିଆ ସେ ଖାଉଛେ ସେଟା ଏନ୍ଜୟ କରି କରି। ତାରପରେ ସେ ନା ଖାଇଲା, ଟିକେ ବାଗିର୍ ଖାଇଲା, ନା ଖାଇଲା। ଆକ୍ଚୁଆଲି ସେ ତାର ହାତେ ବେଶୀ ନାଇଁ ଖାଏ ବେଲେ ତ ମୁଇଁ ଫେର୍ ଖୁଏଇଦେଲି ତାକେ। ଧର ମାମୁକେ ଦେ। ଆମ୍ କରସନ୍। ହଁ। ମାମ୍ କହିଦେ, ମାମ୍ କହିଦେ। ଆ ମାମା ଦେଖୁଛନ୍, ମାମ୍ କହିଦେ। ମାମ୍ କହିଦେ। ହଁ। ତ ମୋର୍ ବେଟା ମଡ଼ିଆ ଖାଇ ସାରଲା, ଆଉ ତାର୍ ପରେ ଆମେ ଆସ୍ଲୁ ଇଟା ଅଙ୍ଗନବାଡ଼ି। ଅଙ୍ଗନବାଡ଼ି ଆମେ କାଁ ହେଲେ ଯେ ଆଇଛୁ, ମୁଇଁ ସେଟା ମାନେ ବି ଆପଣ ମାନକେ କହେମି। ଅଙ୍ଗନବାଡ଼ିରେ ଏଛିନି ଗୁଟେ ପୋଷ୍ଟ ବାହାରିଛେ, ତ ସେଟା ମାନେ କହୁଥିଲେ କି ପକାବ ବୋଲିକରି। ଆକ୍ଚୁଆଲି ମିଟିଂ ଡାକଲେ ସେମାନେ ବେଲେ, ସବୁ ମା ମାନେ ହେନ୍ତା ଆସ୍ବ କହିକିରି, ଯେନ୍ ମାନେ ବି ମାନେ ମ୍ୟାରେଜ୍ କରି ସାରଲା ବାଦ୍ ଆସ୍ବ, ଯେନ୍ ମାନେ ମ୍ୟାରେଜ୍ କରିଛନ୍ ହେନ୍ତା ବୋଲି ଡାକଲେ ବେଲେ ଯାଇଥିଲୁ ଆମେ। ତ ସେନୁ କହେଲେ ଇଟା କାଣା ପୋଷ୍ଟ ବାହାରିଛେ, ଆପଣ ମାନେ ବି ଶୁନି ନଉନ୍, ପକେଇ ପାରବେ। ଟିଚର ମାନକର୍ ବାହାରିଥିଲା, ତାରପରେ ଏଛିନି ଆଶା ମାନକର୍ ବାହାରିଛେ, ଯେନ୍ ମାନେ ବି ଇଣ୍ଟରେଷ୍ଟେଡ ଅଛନ୍ ପକେଇ ପାରବେ। ତାରପରେ ଦେଖୁନ୍, ମୁଇଁ କହିଥିଲି ନା ମତେ ଯେନ୍ ବ୍ଲାଉଜ୍ ମାନେ ସିଲାବାର୍ କେ ଦେଇଛନ୍, ତ ମୁଇଁ ଟୋଟାଲ ବ୍ଲାଉଜ୍ ଇଟା ସିଲେଇ ସାରିଦେଲି ନା, ଏଥିରେ ମୁଇଁ ରଖିଥିଲି ଇଟା। ତ ବାପା ଯିବେ ବେଲେ ଇଟା ସବୁ ଗାଁକେ ପଠା ହେବା। ତ ମୁଇଁ ସେଥିର୍ଲାଗି ମୁଇଁ ଦେଖେଇ ଦଉଛେଁ। ଇଟା ଗୁଟେ ଜଷ୍ଟ ଟିକେ ହାଲକା ଡିଜାଇନ୍ କରିଦେଇଛେଁ, ତାରପରେ ଇଟା ଡିଜାଇନ୍ ନାଇଁ କରି, ଆଉ ବାକି ସବୁ ସିଲେଇଛେଁ ଆଉ ହେନ୍ତା ଉଲ୍ଟେ ଉଲ୍ଟେ ନ ଭରା ହେଇଛେ। ବାକି ସବୁକେ ଆଉ ଟିକେ ରେଡି କରି କରି ଇଟା ସବୁ ପଠା ଲାଗ୍ବା। ତ ଅଲରେଡ଼ି ମୁଇଁ ସିଲେଇ ସାରିଦେଲିନ ସବୁ। ଇଟା ଗୁଟେ ଅଛେ, ଆଉ ଇଟା ମାନେ ପ୍ଲେନ୍ ପ୍ଲେନ୍ ଅଛେ, କିଛି ଡିଜାଇନ୍ ନାଇଁନ। ତ ମୁଇଁ ଡିଜାଇନ୍ ତ କିଛି ନାଇଁ ଦେଖାବା। ଯେନ୍ ମୁଇଁ କହିଥିଲି ଗ୍ରୁପ୍ ପାର୍ଟିର ଇଟା ସିଲେଇ କହିଛନ୍, ତ ଇଟା ଏ ସେଟା ମାନେ। ତାରପରେ ଦେଖୁନ୍, ଇ ସାଇଡ୍ରେ ଅଛେ ଇଟା ସମ୍ବଲପୁରୀ ବ୍ଲାଉଜ୍ ମାନେ ଯେନ୍ ଇଟା ମାନେ ବି ଦେଇଥିଲେ ସିଲାବାର୍ ଲାଗି। ତ ଇ ସବୁ ବ୍ଲାଉଜ୍ ଇଟା ମୁଇଁ ରେଡି କରି ସାରିଦେଲିନ, ବହୁତ ଦିନ ହେଲା ରେଡି କରି ସାରିଦେଲିନ। ବାକି କିନି ଘରକେ ପଠାବାର୍ ଥିଲା ନ, ତ କେ ଗୁଟେ ଗଲେ ପଠା ହେବା, ତ ସେଥିର୍ଲାଗି ମୁଇଁ ସେନ୍ତା ନାଇଁ କରିଥିଲିନ। ତ ଇଟା ସବୁକେ ଆଜିକା ରେଡି କରିଦେବି, କାଏଁ କି କାଲିକା ବାପା ଯିବେ ବେଲେ ଇଟା ସବୁ ପଠା ହେବା। ତ ଦେଖୁନ୍, କେତେ ଖଣ୍ଡ ବ୍ଲାଉଜ୍ ଅଛେ, ତିନ୍, ଚାର୍, ଇଟା ପାଞ୍ଚ, ଛଅ, ତାରପରେ ଅଛେ ସାତ, ଆଠ। ତ ଏତ୍କି ପିସ୍ ବ୍ଲାଉଜ୍ ଇଟା ଦେଇଥିଲେ, ତ ସେଟା ମୁଇଁ ପୁରା ରେଡି କରି ସାରିଦେଲିନ, ସେଟା ପଠାମି। ତାରପରେ ଇଟା ଦ୍ୱିପହର ବେଲା ଇଟା ମୋର୍ ବେଟା ଖାଉଛେ। ଏଟା ଆଙ୍ଗୁଠି ଢୁକେଇ ଦେଲୁ ଏତି। ଆଉ କେନ୍ତା ଖାଉଛେ ଯେ ଦେଖୁନ୍, ବହୁତ ହି ସେନ୍ତା ଏ। ଆଉ ଇଟା ଆଙ୍ଗୁଠି ଗୁଟେ ଢୁସି ଯାଇଛେ ଖାଇବାର୍ ଲାଗି ସେଠି। ତ ଏଇଟା ମୁଇଁ ତାକେ ଖୁଏଇ ଦଉଥିଲି ସେ ମ୍ୟାଙ୍ଗୋଟା, ଆମ୍ ମାନେ ଖୁଏଇ ଦଉଥିଲି ତାକେ। ବହୁତ ହି ଟେଷ୍ଟ, ମାନେ ଆମ୍ ତ ତାକେ ବହୁତ ହି ଭଲ୍ ଲାଗ୍ସି। ଆଖୁ ମୁଜିକିରି ଖାଇଦେବା, ଟୋରକୋଟା ହେଇଥିଲେ ବି ହେନ୍ତା ନ। ତାରପରେ ଏଇଟା ଖାଇସାରିଥିଲା ମୋର୍ ବେଟା, ଆଉ ସେଟାକେ ମୁଇଁ ଆନିକରି ଏଇଟା ଧୁଇ ଧୁଆ କରି, ତାରପରେ ଚାଲୁନ୍ ପଚରାମା, ମୋର୍ ବେଟା ଖାଇ ଯାଉଛେ ଯେ ଖାଲି। ଖାଇସାରିଲୁ ବେଟା? ଆମ୍ବ କିଏ ଖାଇଲା ବେଟା? ଆମ୍ବ କିଏ ଖାଇଲା? ଦିଶା ଖାଇଲା? ଉପର ବେଲା ଆସିଥିଲେ ଏଇଟା ତାର୍ ବାପା, ତ ସେ ଯାଇକିରି ବସିଛେ ଗାଡ଼ିରେ। ଗାଡ଼ି ଯଦି ବାହାର କରିଦେଲେ କି ସେ ବିଲକୁଲ ଆଉ ଉତରେନି ବଲସି। ଆଉ କେନ୍ତା ବସିଛେ ଦେଖ, ମାନେ ବିଲକୁଲ ଆସବାର ମନ ହିଁ ନିନ ତାର୍। ଆ ବେଟା। ଯା। ଆ। ଯା, ମାନିକି ଯା। ଗାଡ଼ି କେନ୍ତା ବସନ୍ ବେଟା? ବସି ଦେ ତ। କେନ୍ତା ଧରିକିରି ବସନ୍, ବସି ଦେ। ଯା, ମାନିକି ଯା। ତ ଦିନ ଭରର ଭିଡିଓ ଏଇଟା ଥିଲା, ଆଉ ସନ୍ଧ୍ୟାରେ ମୋର୍ ବେଟା ଏଇଟା ଭଜନ କୀର୍ତ୍ତନ କରି ବସଲାନ, ଗିନି ବଜଉଛେ। ତ ଫ୍ରେଣ୍ଡସ୍, ଆଜିର ଭିଡିଓଟା ଏତ୍କି ନା ଥିଲା। ଭଲ୍ ଲାଗିଥିଲେ ଗୁଟେ ଲାଇକ୍ କରବେ, କମେଣ୍ଟ କରବେ, ଆଉ ମୋର୍ ଭିଡିଓକେ ସେୟାର କରବେ, ମାନେ ଯେନ୍ ମାନେ କି ଭଲ୍ ଲାଗବା ମୋରଟା ଦେଖବାର୍ ଲାଗି। ତ ଫେର୍ ଦେଖା ହେମା ନେକ୍ସଟ ଭିଡିଓରେ। ରହୁଛେଁ, ରାଧେ ରାଧେ, ଜୟ ମା ସମଲେଇ।